ହାଇ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ଜଗନ୍ନାଥ, ଜୟ ମା ସମଲେଶ୍ୱରୀ। କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ସମସ୍ତେ ଭଲ୍ ଥିବେ। ଆମେ ଭଲ୍ ଅଛୁଁ। ଆଉ ଏଟା ଗଧା ପାଧା ସାରିଲିନ। ଏଟା ମଝିରେ କେତେ ଦିନ ବ୍ଲଗ୍ ନାଇଁ ବନଉଥାଇ, ମାନେ ବନ୍ଦ ହେଇଯାଇଥିଲା। ଆଉ ଆଜି ଏଟା ଆସିନି, ଗଧା ପାଧା ସାରିଥିଲି। ଆଜି ନାସ୍ତା ପତ୍ର ନାଇଁ ବନେଇ, ଖାଲି ମୁଢ଼ି ଭାଜୁଛେଁ। ହଲ୍ଦି ମୁଢ଼ି କରୁଛେଁ। ଆଜି ଟିକେ ପିଆଜ ବନଉଛେଁ। ତ ଏଟା ମୁଢ଼ି ଟିକେ ଭାଜୁଛେଁ ନାସ୍ତାରେ। ଆଜି ଟିଫିନ୍ ପତର୍ ନାଇଁ ବନେଇ। ହେଲେ ଏଟା ଟିଫିନ୍ ପତର୍ ଯାଇ ବନେଇ ନାଇଁ, ଆଜି ଖାଲି ମୁଢ଼ି କରିଥିଲୁ ଆରୁ ଚାହା ବନାଲୁ ଆର୍ ଖାଇଦେଲୁ ଦୁଇ ଜଣ। ଛୁଆମାନେ ନାଇଁନ କିନି ବେଲେ ହେଥିର୍ ଲାଗି ଜାଣା ତାଣା ହେଲେ ଖାଇଦେଲେ ବି ଚଲି ଯାଉଛେ। ଛୁଆମାନେ ଥିଲେ ତ ନାସ୍ତା ରୁଟି, ଚକଲି, ଇଟଲି ଯେନ୍ତାଟା ହେଲେ ବି ବନାବାର୍କେ ପଡ଼୍ସି। ବେଲେ କିନି ଆଜି କିନି ବ୍ୟାଙ୍କକେ ଯାଇଥିଲୁ ବୋଲ ତ ବ୍ୟାଙ୍କରେ କାମଟି ଥିଲା ବେଲେ ତ ମାର୍କେଟ୍ ଆଡ଼େ ବି ବୁଲି ବୁଲାକିରି ଆସ୍ଲୁ। ତ ଏଇଟା ସାମାନ ପତ୍ର ମାନେ ସବୁ ଆନ୍ଲୁ, ଆଜ୍ଞା ମାନେ ହଜବେଣ୍ଡ ଆର୍ ମୁଇଁ ଯାଇଥିଲୁ। ତ ଏଟା ନାଇକେଁ ଜୁସ୍ ପିଇଲୁ ଗୁଟେ ଜୁସ୍ ସେଣ୍ଟରରେ, ଆଉ ଏଟା ବ୍ରେଡ଼୍ ଘିନିକିରି ଆନ୍ଲୁ ସେନୁ। ଆଉ ମୁଇଁ ଭାତ ଖାଲି କରିକି ଯାଇଥିଲି, ବେଲେ ତୁନ୍ ତୁନା ନାଇଁ ରାନ୍ଧଥାଇ, ଇହାଛିନି ରାନ୍ଧମି। ଆଉ କିନି ଏଟା ଦେଖ ନୂଆ ଜିନିଷଟେ ତାଲ୍ ସଜ, ତାଲ୍ ସଜ କିନି ଭଲ୍ ଲାଗ୍ସି ମତେ। ଇଟା ବି ତ ବର୍ଷକ ଥରେ ହିଁ ମିଲବା, ତ କିନି ମୁଇଁ ତ ଆନ୍ସି ଆର୍ ଖାଏସି, ଇଟା ଘିନିକିରି ଆନ୍ସି। ଦେଖ ମାର୍କେଟରେ ବସିଥିଲା, ତ ମତେ କିନି ବହୁତ ଭଲ୍ ଲାଗ୍ସି ଇଟା ମାନେ। ଇଟା ମୁଇଁ ଛତିକେ ହଲ୍ଦି ପାନିରେ ଟିକେ ଧୋଇଛେଁ, ଟିକେ ବେଶୀ ଟାଇମ୍ ହେଇଗଲାନ କିନି, ଟିକେ ଗେଲଗେଲା ଗେଲଗେଲା ଲାଗୁଛେ। ହଲ୍ଦି ପାନିରେ ଟିକେ ଧୋଇଦେଲେ କାଁ ହେସି କି, ତାମାନେ ବିଷାକ୍ତ ଜିନିଷ୍ ମାନେ ବି ଯଦି ରଙ୍ଗିଥିବେ କି କାଣା ବେଲେ ନାଇଁ କାଁ, ହଲ୍ଦି ପାନି ଦେଇଦେଲେ ସେଟା କାଟି ଦେସି। ତ ଏଟା ହଲ୍ଦି ପାନିରେ ଟିକେ ଧୋଇ ଦେଇଛେଁ। 50 ଟଙ୍କାରେ ଆନିଛେଁ ଏଟା ଦୁଇ ଜଣକୁ। ଶ୍ରେୟାସ୍ ଏଇଠି ତ ନାଇଁନ, ଯାଇଛନ୍, ତାର୍ ମାମୁଁ ଘରେ ଅଛନ୍। ବେଲେ ଏଟା ଛତି ରାନ୍ଧମି, ଆଉ ଏଟା ଅଣ୍ଡା ଦୁଇଟା ହିଟେଇଛେଁ, ଭାଜି ଦେମି ତାୱାରେ, ତାକର୍ ଲାଗି ଖାଲି, ହଜବେଣ୍ଡଙ୍କର ଲାଗି। ଆଉ ଏଟା ଛତି, ଛତି ବୋଲଛେଁ, ଶାଗ। ଏଟା କାଁ କର୍ମି, ଏଟା ମାନେ ଧୁଇ ଧୁଆ ସାରିଦିନ, ବେସୁନ୍ ଟିକେ ଦେଇକି ରାନ୍ଧିଦେମି ତାକେ। ଆଉ ଡାଲି ଡୁଲା ଆଜି ନାଇଁ ରାନ୍ଧି ବୋଲ ତ। ବ୍ୟାଙ୍କକେ ଗଲୁଁ କିନି ବେଲେ ଆସ୍ଲା ବେଲେ ତ 12, 12:30 ହେଇଗଲା। କାଣା ରାନ୍ଧମି? ବେଲେ ହେଟା ତେହେରୁ ଛତି ଆନିଥିଲୁ, ହେଟା ଛତି ରାନ୍ଧିଦେମି। ଆଉ ଡାଲି ବି ନାଇଁ କରି ଆଜିକା, ତ ଗଲା ଆଗରୁ କରିଦେଇଥିତି ବେଲେ ଭଲ୍ ହେଇଥିତା, ବାକି ଡାଲି ନାଇଁ କରିନ। ଆଉ ଦୁଇ ଜଣ ଛୁଆମାନେ ଥିଲେ ଡାଲି ରାନ୍ଧବାର୍କେ ପଡ଼୍ସି, ବେଲେ ଛତି ରାନ୍ଧିଦେମି। ଆଉ ସକାଲୁ ସକାଲୁ ଆଜି ମୁଇଁ ଶାଗ୍ ତୁଲିଥିଲି, ଖଡ଼ା ଶାଗ୍ ବାରିଆଡ଼ୁ, ବେଲେ ସେଟା ମୁଇଁ ମାର୍କେଟ୍ ଆଡ଼େ ଯିବାର ଆଗରୁ କିନି ଧୁଇ ଧୁଆ କରି ପୁରା ବାଛି ବୁଛା କରି ସଫା କରି ରଖିଦେଇଥିଲି। ତ ହେଟା ଖାଲି ରାନ୍ଧିଦେମି ଆଉ ଛତି ରାନ୍ଧିଦେମି। ଆଉ କିନି କହୁଥିଲି ତାଲ୍ ସଜ୍ ଏଟା ନାଇଁ କାଁ, ତାଲ୍ ସଜ୍ ତ ପୁରା ବଢ଼ିଆ ହେଇଛେ। ଆଉ ପାଏ ଆନ୍ଲି, ପାଏ ଆନ୍ମି ବୋଲୁଥିଲି, ପାଏକେ 20 ଟଙ୍କା ବଏଲା, ବେଲେ ନାଇଁ କାଁ ପାଏକେ ମତେ ଟିକେ କମ୍ ବାଗିର୍ ଲାଗଲା, ତ ମତେ ଭଲ୍ ଲାଗ୍ସି କିନି, ବେଲେ ଅଧା କେଜି ଦେଇଦିଅ ବୋଲି ଅଧା କେଜି ଫେର୍ ଆନି ଆଇଲି। ତ ହେଟା ଆସୁନ୍ ସାର୍ ନାଇଁ କାଁ ହଜବେଣ୍ଡ ଆର୍ ମୁଇଁ ତାଲ୍ ସଜ୍ ଖାଇଲୁ। ଖାଇ ସାରିଲା ପରେ ତାହେଲେ ଇଟା ରନ୍ଧା ବଢ଼ା କଲି ବୋଲ ତ, ବେଲେ ଛତି ଆନ୍ଲୁ ଆରୁ ଅଣ୍ଡା, ଆଜ୍ଞା ବୋଇଲେ ଅଣ୍ଡା ନେଇଯାଉଁ ତରକାରୀ କରିଦେବ ବୋଇଲେ, ବେଲେ ଅଣ୍ଡା ବି ଧରିଥିଲୁ, ବାକି ଛତି ବି ମୋର୍ ମନ୍ ଥିଲା, ତ ଛତି ବି ଆନ୍ଲି। ବେଲେ ନାଇଁ କାଁ ଅଣ୍ଡାକେ ନାଇଁ ରାନ୍ଧି, ତରକାରୀ ନାଇଁ କରି, ଖାଲି ଅଣ୍ଡାକେ ଭାଜି ଦେମି ତାୱାରେ। ଆଉ ଏଟା ଛତି ବି ଭାଜି ଦେଇଛେଁ। ଆଉ ଏଟା ଶାଗ୍ ବି ହେଇଗଲାନ। ଆଉ କିନି, କାଣା କି ଅଣ୍ଡାଟା ଖାଲି ତାୱାରେ ଭାଜି ଦେମି। ଆଉ କାଲିର ଟାଇମ୍ କେତେ? 4:30 ହେଇଗଲାନ। ଆର୍ ମୁଇଁ ଏଟା ମୁହେଁ ଲଗେଇଛେଁ, କାଣା କି ତୁଲସୀ ପତ୍ର ଆରୁ ଲେମ୍ବୁ ରସ ମିଶେଇକିରି। କଲା ଦାଗ୍ ମାନେ ଛାଡ଼ବା ବୋଲଛନ୍, ତ ଜଣେ କହିଛନ୍ ଲଗାବ, ଡେଲି ଲଗାବ ବୋଲେ ଛାଡ଼ିଯିବା ବୋଲଛନ୍, ବୋଲେ ଡେଲି ଲଗଉଛେଁ। 3 ବଜେ, କେଭେ 3 ବଜେ, କେଭେ ସକାଲେ, କେଭେ ସନ୍ଧ୍ୟା ଟାଇମ୍ରେ ତ ନାଇଁ, ବେଲାରେ ନାହେଲେ ସକାଲେ, ନାହେଲେ 3-4 ବଜେରେ ଲଗାସି। ହେଲେ ଏଟା ଲଗେଇଛେଁ, ଶୁଖିଗଲାନ, ଧୁଇମି ଏଥର। ଅଧା ଘଣ୍ଟା ହେଇଗଲାନ ପୁରା। ଆଉ ବାସନ ପତର ବି ସବୁ ଏଟା ମାଜି ମୁଜା ସାରିଲିନ। ଖାଇଥିଲୁ, ନାଇଁ ମାଜିଥି, ମଜା ଘଷା କଲି। ଆର୍ ଏଇଟା ଲଗେଇକିରି ଅଧା ଘଣ୍ଟା ରହିଲେ ଟିକେ ଭଲ୍ ଦିଶି କିନି। ତ ଏଟା ମୁଇଁ ମୁହେଁ ଲଗେଇଥିଲି, ତ ଏଟା ମୁହଁ ମୁହାଁ ଧୋଇକିରି ଆସ୍ଲି, ପୁରା ସଫା ସୁତରା କରି। ମୁହଁ ପୁରା ଭଲ୍ ଲାଗ୍ସି ବୋଲେ ତ ମାଖି ସାରବ ଆରୁ ଅଧା ଘଣ୍ଟା ଘଣ୍ଟେ ରଖିକିରି ନାଇଁ କେଁ, ଧୁଇଲେ ମୁହଁ ପୁରା ସଫା ଲାଗ୍ସି। ତ ଏଟା ଲେମ୍ବୁ ଆରୁ ତୁଳସୀ ପତ୍ର ରସ ଲଗେଇଥିଲି, ପୁରା ଅଧା ଘଣ୍ଟା ଉପରେ ରଖିଥିଲି। ତ ଏଟା ଫେରି ଆମର ଗାଁକେ ଯାଇଥିଲି ବୋଲ ତ ଜରା ଭରା, ମୋର୍ ମା ଘର୍ ତାମାନେ ବିହାଘର୍ ଯାଇଥିଲି। ତ କିନି ଏଟା କେତେ ଶାଢ଼ୀ ମାନେ ଦୁଇ ଖଣ୍ଡ ପାଇଛେଁ। ଆରୁ ଦୁଇଟା ଜାଗାକେ ବିହା କରି ଯାଇଥିଲି କିନି, ବୋଇଲେ ଦୁଇ ଖଣ୍ଡ ଶାଢ଼ୀ ମିଲିଛେ ମତେ। ବୋଇଲେ ହେଟା ଆଜି ତ ଫୁରସତ୍ ଅଛେ, ଫୁରସତ୍ ବୋଇଲେ କିନି ଛୁଆମାନେ ନାଇଁନ କିନି ଘରେ, ତ ନାଇଁନ ବୋଇଲେ କିଛି ତ କାମ୍ ନାଇଁ ହୁଏ। ନାହେଲେ ସନ୍ଧ୍ୟା ଟାଇମ୍ରେ ଟିଫିନ୍ ପତର୍ କାଣା ବନ, ଇଟା ବନ, ସେଟା ବନ ବୋଲତେସନ୍ ଛୁଆମାନେ। ବୋଇଲେ ସେମାନେ ଯେହେତୁ ନାଇଁନ କିନି ଖାଲି ବସିଛେଁ, ତ ହେଥିର୍ଲାଗି ସାମାନ ପତର୍ ନାଇଁ ରଖିଥାଏନ ଗାଁରୁ ଆଇଲି ଯେନ୍। ବୋଇଲେ ଏଟା ଇହାଚିନି ଗଡ଼ରେଜରେ ଭରିଦେମି ଦୁଇ ଶାଢ଼ୀ ନୂଆଟା। ଇହାଚିନି ତ କାଁ କରବ, ମୁଇଁ ଶାଢ଼ୀ ନାଇଁ ପିନ୍ଧେ, କଟନ୍ ଶାଢ଼ୀ ମାନେ। ସବୁବେଲେ ତ ନାଇଟି ଫାଇଟି ପିନ୍ଧିକିରି ଦିନ୍ ଯାଉଛେ, ଆର୍ ଶାଢ଼ୀ ଆର୍ କେତେବେଲେ ପିନ୍ଧବାର୍ ଟାଇମ୍ ନାଇଁନ। ବୋଇଲେ ଏଟା ଶାଢ଼ୀ ମାନେ ବି କିନି ବହୁତ ଦିନୁ ରଖିଛେଁ। ଆଜ୍ଞା ମତେ ପୁରା ଯେତେ ଥର ଗାଲି ଦେଲେ, ନାଇଁ କହନ, କେଭେ ଇ ଶାଢ଼ୀଟା ଆଇରନ୍ ଦେବ ପକେଇଛ ବୋଲଛନ୍। ତ ଆଇରନ୍ ଦେବାଟା କିନି ପୁରା ମୋର୍ ଲାଗି ବଡ଼୍ କାମ୍ ବାଗିର୍ ଲାଗ୍ସି ପୁରା। ତ ଏଟା ସନ୍ଧ୍ୟା ଟାଇମ୍ରେ ଟାଇମ୍ ମିଲଲା ତ ଆଇରନ୍ ମାନେ ବି ଦେଇଦେସି ବୋଲି। କାଁ କରବା, ଯେତେ ଥର ଲାଇନ୍ ଆନା ଜାନା ହେଲା ଯେ କିନି, ପୁରା ଗୁଟେ ଶାଢ଼ୀ ବି ଦେଇ ନାଇଁ ପାରଲି। ଆଜି ଧୁକା ପବନ ବି କେତନି କେତେ ହେଲା, ଏଟା କିନି ସନ୍ଧ୍ୟା ଟାଇମ୍ରେ କିନି, ତ ସନ୍ଧ୍ୟା ଟାଇମ୍ ବୋଲିକିନି ଏକା ଧୁକା ପବନ ହେଲା କେତେଟି ଯେ ପୁରା ଲାଇନ୍ ତିନି ଥର ଚାରି ଥର ଆନା ଜାନା କଲା। ତ ଇଟା ଥିଲା ଆଜିର ମୋର୍ ବ୍ଲଗ୍।